ଶୁନ ପାର୍ବତୀ, ଆର୍ କେତେ ଅଟକିବାର ପଡ଼ବା? ଗଲା ବଛର ପଇସା ଉଧାର ନେଇଥିଲୁ, ମୂଲ ଠାନୁ କମ୍ ତୋର ଜହ ହେଲାନ। ମୁଇଁ କହିଥିନି ଯେ ଆରେ ମାସେ ଦେମି ବୋଲି। ଆଚ୍ଛା, ଆରେ ମାସେ, ଆରେ ମାସେ ବୋଲି କରି ମତେ ଖାଲି ଖିନ୍ଦ୍ରଉଛୁ। ଆର୍ କେତେ ଚୁନା ଲଗାବୁ? ତୋର ପାଖେ ପଇସା ନାଇନ ବଇଲେ କାଣା ତୁଇ ଖାଲି ଘାସ ଖାଉଛୁ? ସବୁଦିନ ଇଜତ ଯାଉଛେ, ଫେର୍ ବି ସରମ ନି ଲାଗବା। ଲାଜ ଲାଗବାର କଥା, ରାଣୀ ମାଇର ସାଙ୍ଗେ ଏନ୍ତା କରୁଛୁ। ଆରେ ମତେ କାଇଁ ଲାଜ ଲାଗବା? ସରମ ତ ଇମାନକୁ ଲାଗବାର କଥା। ବିଚାରୀର ଘଏତା ନାଇନ, ଟିକେ ତ ଦୟା କର। ହେତାର ମୁନୁଷ ନାଇନ ତ ମୁଇଁ କାଁ କରମି? ଏଡ଼େ ବଡ଼ ହାଟା କଟା ଗଧାକେ ରଖିଛେ, ମୋର୍ ପଇସା ଫିରେଇ ଦଉ। ରେଡି ସାହେବ, ମୋର୍ ତ ନୂଆ କାମ ଚାଲୁ କରୁଛେ। କେନ୍ତା କାମ? ସପନା ଦେଖୁଛୁ? ପୁରା କାମ କରବାର ଛାଡ଼ି ଦେଲାନ। ପଚରା ହେତାକେ। କାଣା ରେ ପୁଷ୍ପା, ଏ ଯେନ୍ତା କହୁଛେ ସତ୍ କେଁ? ତୁଇ ମିଲର କାମ ଛାଡ଼ି ଦେଲୁ କେଁ? ଆରେ ତୋର୍ ସାଙ୍ଗେ କଥା ହଉଛେଁ, ଘରର ଖର୍ଚ୍ଚା କେନ୍ତା କରି ଚଲବା? ଦେଖ ପାର୍ବତୀ, କାଲକେ ଫିର୍ ଆସମି। ମୋର୍ ପଇସା ଯଦି ନାଇଁ ମିଲବା ବଏଲେ, କାଲକେ ଗାଁ ସାମନେ ତୋତେ ବେଇଜ୍ଜତ କରମି। ଠୁସ୍, ଆର୍ ଠୁସ୍, ଫୁକଟର ଖାଇକରି ଭଏଁସ ହେଇଗଲୁନ। ମୂଲ ପଇସା 3000, କନ୍ତର 3000, ପୁରା 6600। ଠିକ୍ ଆଏ। ହିସାବ କ୍ଲିୟର ହେଇଗଲା ପୁଷ୍ପା। ତୋର୍ ହିସାବ ତ ହେଇଗଲା ରେ, ମୋର୍ ହିସାବର କାଣା? କେନ୍ ହିସାବ ବେ? ଯେତେବେଲେ ଉଧାର ନେଇଥିଲୁ ତ ପୁରା ଗାଁ ଥି ବଦନାମ କଲୁ, ଏବେ ଦେଲୁ ତ ପ୍ରଶଂସା କର। ଓ, ହେନ୍ତା କେଁ? ଆରେ ଗଣେଶ, ସୁରେଶ, ପୁଷ୍ପା ପଇସା ଫିରେଇ ଦେଲାନ, ସବ୍ ବରାବର। ଚଲ୍, ଯାଉଛେଁ। ଆରେ, କାଲିର୍ ଯେନ୍ ମାନେ ଜମା ହେଇଥିଲେ, ଆଜି ଅଛନ୍ କାଏଁ? ସେମାନଙ୍କର୍ ଘରକେ କିଏ ଯିବା? କାଣା କହୁଛୁ? ଏ ଗଣିଆ, କାଲି ସବକରର୍ ହାଜିରି ଲଗେଇଥିଲୁ କାଏଁ ଯେ? ଟୋଟାଲ 120 ଲୋକ୍ ଥିଲେ ଦାଦା। ଆମର ତେଜା, ଚେଲାପତି, ଚିନମ୍ମା। ରହ, କାଣା କହୁଛୁ? ଇ ସବକରର୍ ଘରକେ ଯିବାର ପଡ଼ବା? ଯିବାର ତ ପଡ଼ବା। ନାଇଡୁ, ଏ ନାଇଡୁ, ଏ ମୋର୍ ପୁରା ପଇସା ଫିରେଇ ଦେଇଛେ। ଲକ୍ଷ୍ମୀ, ଗାୟତ୍ରୀ, मेरे सारे पैसे लौटा दिए। बहुत अच्छा। ପୁଷ୍ପା, ଚମ୍ପା ମଉସୀକେ ବି ବତେଇ ଦେବୁ, ଆଜି ବେଲବୁଡ଼ାକେ ସମ୍ବଲପୁର ଯାଉଛେ।